ମହାଲ କାଏଟା, ମହା କାଏଟେ। ଭାଙ୍ଗ ଟିକେ ଖାଇକା ଯେ ମନ୍ ଲାଗଲା ନ ଯେ। ଦେଖା ତ, ମୁନା ନେବା ଲୋ ଆର୍ ମରିଥିମି। ଏ ବୁଆ, ଇନୋ ଭାଙ୍ଗ ଟିକେ କେନୁ ଆନସି ଯେ? ଅଡ଼ୁଆ ଦଶା ରେ ବୁଆ। ଏ ଛେଲ୍ ଫେର୍ କାହିଁ ଭାଗୁଛ? ହାଁ? କାହିଁ ଭାଗୁଛ? ଆଖେ ପାଖେ ଲୋକ୍ ଫେର୍ ଦିଶବାର୍ ନି। କେନୁ ଆନସି ଭାଙ୍ଗଟା? ହେଁ? ଓହୋ, ଗୁଟେ ଆଇଡିଆଟେ ଆଇଲା। ମୁଇଁ କହେବି ଯେ, କୁଦ ଗୋ, କୁଦ ଗୋ, ମୋର୍ ଛେଲ୍‌କେ ଭୂତ୍ ନେଇ ଯାଉଛେ ଗୋ, କୁଦ ଗୋ, କୁଦ ଗୋ ବଲବି। ହେଲେ ଆଖେ ପାଖେ ଲୋକ୍ ଥିବେ ହେଲେ ଯେନ୍ତା କରି କରି ଆଇବେ ଆଉ ଭାଙ୍ଗ ଟିକେ ଦେବେ। ବେଶୀ ଲେଟ୍ ନି କର ରେ ବୁଆ, ମତେ ଭାଙ୍ଗ ଯେନ୍ତା କରି ହେଲେ ଦରକାର। କୁଦ ଗୋ, କୁଦ ଗୋ, ମୋର୍ ଛେଲ୍‌କେ ଭୂତ୍ ନେଇ ଯାଉଛେ ଗୋ, କୁଦ ଗୋ, କୁଦ ଗୋ। କିସି ନି ଶୁନଲେ କାଏଁ ବୋ? ଶୁନଲେ। ଆଉ ଘେ ଚିଲ୍ଲାସି। କୁଦ ବୋ, କୁଦ ବୋ, ମୋର୍ ଛେଲ୍‌କେ ଭୂତ୍ ନେଇ ଯାଉଛେ ବୋ, କୁଦ ବୋ। ଇ ପତର୍ ତୁଲବାରଟା ବି ଗୁଟେ ବହୁତ କଡ଼ା ଏ। ଉଫ୍, ମୋର୍ ମଉସାର୍ ପୁଅର୍ ଗୁଟେ ବିହାଘର୍ ଅଛେ ଯେ ବେଟା ଇ ସରଗି ପତର୍ ଥି ଖାଏବା। ଇ ସରଗି ପତର୍ ଥି ସେ କୁନୁଆ ପାହି ମନକେ, ପରପାଟକି ମନକେ ସେ ରାନ୍ଧି ବାଢ଼ି କରି ଦେବା। ଆରେ ଆଜକାଲ୍ ମେସିନ୍ ଚକନି ଖଲି କେତେ ବାହାରୁଛେ। ବେଟା ହେଟା କାନ ଆନ୍ତା ଘିନି ଘୁନା କି? ଚାକରି କରୁଛେଁ ବୋଲେ କାଏଁ ହେଲା? ହେଁ, ଖଲି ଗୁଟେ ଘିନି ନି ପାରୁଥିବୁ? ହେଁ? ଆଜକାଲ୍ ଯେ ଜଙ୍ଗଲେ ପତର୍ ବି ନି ମିଲବା। ଏ ଦେ, ଇନ୍ତା ପତର୍ ଥି ଗଲି ଯାଉଥିବ ଆଉ ଖାଉଥିବ। ଛି, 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 ଛି। ଉଫ୍। କିଏ ବୋ? କାଁ ହେଲା? କାଁ ହେଲା, ହେଁ? ଭାଙ୍ଗ ଟିକେ ଦେ ବୋ। ଭାଙ୍ଗ ଟିକେ ଲାଗି ତୁଇ ମତେ କୁଦାଲୁ ବେ? ହେଁ? ଭୂତ ପରେ ବୋ, କାଇଛେ ଭୂତ? ହେଁ? କାଇଛେ ଭୂତ? ଭୂତର ବାହାନା ଥିଲା ଓ, ଭାଙ୍ଗ ଟିକେ ଦେ। ଶଲା ଭୂତର ବାହାନା କରୁଛେ। ମୁଇଁ ଯେ ଡରି ଯାଇଥିଲି, କାହାକେ ନେଇଗଲା କାଁ ବୋଲିକିରି। ଦେଖ ତ, ଇନ୍ତା ଚରୁଆ ମୋର୍ ଜୀବନରେ ନି ଦେଖିଥେଇ ବୋ। ଚରଉଛେ ଛେଲ୍ ଯେ, ଭାଙ୍ଗ ଟିକେ ଲାଗି ତତେ ଏତ୍କି ଇଏ ହେଇଗଲା? ହେଁ? ଯେ ଭୂତ ନେଇଗଲା, ଭୂତ ନେଇଗଲା ଲଗେଇଛୁ? ଶଲା କୁକୁର ନି ତ। ଛି, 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 ଛି। ହେତ୍କି ନି କିର୍ଲେ ଦେ ବୋଲେ ତୁଇ ଆସି ନି ଜିତବୁ। ହେତି ଲାଗି କିର୍ଲାଲି। ଯେ ତତେ ଏତ୍କି କିର୍ଲେ କେ ମନ୍ ଲାଗୁଥାଏ? କାଜେ ଭୂତ? ଶଲା ଭୂତ ଦେଖଉଛେ। ତୁଇ ବେଶୀ ବେଜର ବେଜର ନି କର। ଭାଙ୍ଗ ଟିକେ ଦେ, ଆଉ ଭାଙ୍ଗ। ଶଲା କୁକୁର ନି ତ, ଭାଙ୍ଗ ଟିକେ ଲାଗି, ଭାଙ୍ଗ, ଭାଙ୍ଗ। ଶଲା, ଦରଖା। ଆଉ ଥରେ ଯଦି ହେନ୍ତା କିଲେଇଛୁ କି ନି, ତୋର ଦେଖବୁ। ବାରେ, ଭାଙ୍ଗ ଟିକେ ଲାଗି ମରି ଯାଉଛେ ପିଲା। ଧର, ଭାଙ୍ଗ। ଭାଙ୍ଗ ଖାଉଛେ। ଆଉ ଥରେ ହେନ୍ତା କିଲେଇଥିବୁ ଦେଖବୁ, କେନ୍ତା ହେବା ଯେ। ଯା। ଏତ୍କି ଠକୁଆ ହେଇଗଲୁ କାଁ ବୋ? ଛି, ଛି, ଛି। ଆଉ କିଲେଇଥିବୁ ଦେଖବୁ କେନ୍ତା ହେବା ଯେ। ପିଡ଼ି ମାରି। ବୁଆ, ହେଟା ଭୂତ କି?